ଆଏବା। ତାର ଦାମ କାଣା ଆସବା? 2600 ମାତ୍ର। ମାତ୍ର? ମାତ୍ର 2600। 2600ରେ ରାମା ଗ୍ରୀନ କଲର ଦେଖୁନ୍। ଦେଖୁନ୍, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ରାମା ଗ୍ରୀନ। ମାତ୍ର 2800। 2800 ଟଙ୍କାରେ ଏଇଟା ଶାଢ଼ୀ। ଡବଲ ବର୍ଡର ଦେଖୁନ୍, 2800 ଟଙ୍କାରେ ଡବଲ ବର୍ଡର କ୍ୱାଲିଟି ବାଲା। ଆଉ ଯେଟା ଦେଖୁନ୍ ହାଇଲାଇଟେଡ୍ କଲେକ୍ସନ, ଏଇ ଯେନ୍ ଦେଖୁନ୍ ସେଲିବ୍ରିଟିଟା ପିନ୍ଧିଛନ୍, ଏଇ ଯେନ୍ ବ୍ୟାନର ବନା ହେଇଛେ, ହେଇ ଶାଢ଼ୀ ଦେଖୁନ୍ ପୁରା ଏକ୍ଜାକ୍ଟ। ତିନିଟା ସପ୍ତାରେ ଏନ୍ତା ଦିଶୁଛି ଟିକେ, ପିନ୍ଧଲେ କିଛି ଏନ୍ତା ପ୍ରକାର ଦିଶବା। ଦେଖୁନ୍, ପୁରା ଏକ୍ଜାକ୍ଟ ପୁରା ହେଇ ଶାଢ଼ୀଟା ଦେଖୁନ୍, ଆପଣମାନେ ଘିନି ପାରବେ ରେମଣ୍ଡା ଗାନୁ, ଲକ୍ଷ୍ମୀ ମେହେର ନାନୀ ଗନୁ। ଏଟା ଦାମଟା କାଣା ଆସବା? ମାତ୍ର ଦେଖୁନ୍, ପାଟ ଶାଢ଼ୀଟା, ପିଓର ପାଟ। ନାଇଁ, ନାଇଁ, ଏଇଟା ମିକ୍ସ ପାଟ? ମିକ୍ସ। ପିଓର ପାଟ ବାଇ ଲାଗଲା ମତେ, ଦେଖୁନ୍, ଏଥିଲାଗି କହିଦେଲି। ପିଓର ପାଟର ବାଇ ଫିଲ୍ ଆଉଛେ, ଦେଖୁନ୍, କିଏ ଜାନି ନା ପାରେ, ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ବ୍ରାଇଟନେସ୍ ତାର ବହୁତ ହାଇ ଲେଭେଲ ଅଛେ, ମିକ୍ସ ପାଟ ହେଇକରି ବି ଦେଖୁନ୍, ପୁରା ପିଓର ପାଟ ବାଇ ଲାଗୁଛେ। ମୁଇଁ ବି ପୁରା ଝୁକି ଗଲି ଦେଖୁନ୍। ଆଜିର ଗୁଟେ ଦେଖୁନ୍ ୟୁନିକ୍ ଡିଜାଇନ କେନ୍ତା ଦିଶୁଛେ ଟିକେ ଦେଖୁନ୍। ଆଉ ଆପଣଙ୍କୁ ଇ ଶାଢ଼ୀର ଖାସିୟତ ଦେଖେଇଦେମି, ତାର ଗୁଟେ ଡଲ୍ ଡିଜାଇନଟା ଦେଖୁନ୍, ଡଲ୍ କେନ୍ତା କାମ କରାହେଇଛେ, ମୁଇଁ ଆପଣଙ୍କୁ ପାଖକୁ ଦେଖେଇଦେମି। ଆଉ ଆଞ୍ଚଲଟା ଟିକେ ଦେଖୁନ୍, କେନ୍ତା ଦିଶୁଛେ ଯେ ପୁରା ଆଞ୍ଚଲରେ ବି ଡଲ୍‌ର କାମ କରାହେଇଛେ, ବୁନକରର ବାହାଦୁରୀକେ ଦେବାର ପଡ଼ବା ଏଥି ଯେନ୍ତା ବୁନକର ବୁନିଛନ୍ ଯେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନଙ୍କର ବହୁତ ପସନ୍ଦ କରୁଥିବାର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖଉଥିବାର ଲକ୍ଷ୍ମୀ ମେହେର ନାନୀ ଘରକି ଫେର୍ ପହଞ୍ଚି ଗଲିନ। ଆଗକେ ତ ପୋ ଜୁତିଆ ଆଉଛେ, ଦଶହରା ଆଉଛେ, ଆଉ ଭାଇ ଜୁତିଆ ଆଉଛେ, ହେନ୍ତା ହିସାବର କଲେକ୍ସନ ଦେଖାବାର୍ ଲାଗି ପହଞ୍ଚିଛେଁ। ଏକ୍ସେଲେଣ୍ଟ କ୍ୱାଲିଟିର କଲେକ୍ସନ, ଯେନ୍ଟା କି ଦେଖିକରି ଆପଣ ଘିନବାର ମନ ନାଇଁ ଥିଲେ ବି ଘିନି ନେଇଯିବେ, ହେନ୍ତା ହେନ୍ତା କଲେକ୍ସନ ଆନିଛନ୍। ତ ଆଜିର ଭିଡିଓଟା ଟିକେ ସର୍ଟ ହେବା ଆଉ ବହୁତ କମ ସମୟ ଭିତରେ ବହୁତ କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖା ହେବା। ସେଥିଲାଗି ବୋଲି ଭିଡିଓକେ ବିନା କାଟିକରି ଦେଖୁନ୍, ଯେ କେନ୍ସି ଶାଢ଼ୀ ମିସ୍ ନା କରବେ। ତ ଚାଲୁନ୍, ଭିଡିଓକେ ବିନା କାଟିକରି ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗାନୁ ଲକ୍ଷ୍ମୀ ମେହେର ନାନୀ ଗନୁ ସମ୍ବଲପୁରୀ ଶାଢ଼ୀ। ହେଲେ ଦେଖୁନ୍, କଲେକ୍ସନ କେତେ ସାରା ଏଟା ତାକର୍ ନୁ ପୁରା ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ଯଦି ଘରକେ ଭିଜିଟ କରବେ, ଇ ସବୁ କଲେକ୍ସନ ଆପଣ ଦେଖି ଦେଖି ନେଇ ପାରବେ। ଦେଖୁନ୍, ଇଆଡ଼େ ଦେଖୁନ୍, ସବୁ କମ୍ ଦାମିକିଆ ଦାମିକିଆ। ଇଆଡ଼େ ଦେଖୁନ୍, ପାଟର ବି କେତେ ଷ୍ଟକ୍ ଅଛେ। ଇଆଡ଼େ ବି ଦେଖୁନ୍, କେତେ ପାଟ ଅଛେ। ଇଆଡ଼େ ବି ଦେଖୁନ୍, ପାଟର ଷ୍ଟକ୍ ଆଭେଲେବଲ୍ ଅଛେ। ଆପଣମାନେ ଆସଲେ ବିହାଘରର ଯାହା ଶାଢ଼ୀ ଲାଗ୍ସି, କମ୍ ଦାମିକିଆ ନୁ, ଦାମିକିଆ ନୁ ନେଇକରି, ପାଟର ନେଇକରି, ସବୁ ପ୍ରକାର ତାକର୍ ନୁ ଗୁଟେ ଜାଗାନୁ ଆପଣମାନେ ଘିନି ପାରବେ। ତ ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣଙ୍କର ଆଡ୍ରେସ୍, ଆପଣଙ୍କର ଟିକେ ଇନଫରମେସନ ଫେର୍ କେ ଦେଇ ଦିଅନ୍, ଯେନ୍ ମାନେ ଆମର ଦର୍ଶକ ନୂଆ ଯୁଡ଼ିଛନ୍। ମୋର୍ ନାଁ ଲକ୍ଷ୍ମୀ ମେହେର, ରେମଣ୍ଡା। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, କୁଷ୍ଟାପଡ଼ା। କୁଷ୍ଟାପଡ଼ା। ଆଉ ଇ ଯେନ୍ ଆଗକେ ଶାଢ଼ୀ ମାନେ ଦେଖାବା, ସବୁ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ମିଲସି ନେ? ସବୁ, ହଁ, ଅନଲାଇନ ଅଫଲାଇନ ଦୁଇଟା ହେବା। ଆପଣମାନେ ଯଦି ରେମଣ୍ଡାକେ ଆସବାର୍ ଲାଗି ଚାହୁଁଛନ୍, ବରଗଡ଼ ନୁ ମାତ୍ର 20 କିଲୋମିଟର, ସମ୍ବଲପୁର ଆଡ଼ୁ ଆଉଛନ୍ ବୋଲେ 45 କିଲୋମିଟର। ଗୁଗୁଲରେ ଲୋକେସନରେ ଆପଣ ଡାଇରେକ୍ସନ ସେଟ୍ କରିକି ଆସଲେ ବି, ଆପଣମାନେ ଯଦି ଆସଲେ ରେମଣ୍ଡା ଆମର ଗଣେଶ ପୂଜା ଯେନ୍ ଫେମସ୍ ଜାଗାଟେ ଅଛେ, ଗଣେଶ ପୂଜା କ୍ଲବ୍ ବସନ୍ ମଣ୍ଡପ, ଗଣେଶ ମଣ୍ଡପ, ହେ କୁମ୍ଭାରପଡ଼ାକେ ଆସଲେ ତାଙ୍କର ଘର ମାତ୍ର 50 କଦମ ଦୂର ହେବା। ଆପଣମାନେ ଆସଲେ ତାଙ୍କର ଦିଆ ହେଇଥିବା ନମ୍ବରରେ କଲ୍ କରବେ ବେଲେ ଡାଇରେକ୍ଟ କଲ୍ କରୁନ୍। କେନ୍ ଲାଗି କଲା କି ଯେହେତୁ ଘର ଭିତରେ ଅଛି, ଟିକେ ଜାନି ବି ନାଇଁ ପାରବା। ହଁ, ଆଉ ସମସ୍ତେ ତ ଜାନିଛନ୍, ମୁଇଁ ତ ବାହାରେ ବି ରହୁଥିଲି। ହଁ। ତ ବେଲେ ପ୍ରାୟ ଲୋକ୍ ଟିକେ ଜାନି ନାଇଁ ପାରନ୍, ସେଥିଲାଗି ବୋଲେ ଆପଣମାନେ ଡାଇରେକ୍ଟ କଲ୍ କଲେ ଭଲ୍ ହେବା। କଲ୍ କଲେ ଯଦି ଆଉଛନ୍ ବେଲେ ଉପରେ ଦିଆଥିବା ନମ୍ବରରେ କଲ୍ କରୁନ୍, ବେଷ୍ଟ ରୁ ବେଷ୍ଟ ହେବା। ଆପଣମାନେ ଆସିକରି ଇ ସବୁ କଲେକ୍ସନ ପୁରା ଏକ ସେ ଏକ ବଢ଼ିଆ କ୍ୱାଲିଟି ଆପଣମାନେ ଘରକେ ଦେଖି ନେଇ ପାରବେ। ଆଉ ଯେନ୍ ମାନେ ଘରେ ଥାଇକି ଘିନବାର୍ ଲାଗି ଚାହୁଁଛନ୍, ସବୁଠୁ ବଢ଼ିଆ ସୁବିଧା, ଆଗକେ ଯେନ୍ ଯାହା ଦେଖାହେବା ସ୍କ୍ରିନସଟ୍ କରବେ, ଆଉ ଉପରେ ଦିଆଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆପଣ ଇ ସବୁ ଶାଢ଼ୀ ମାନେ ଆଡ୍ରେସ୍ ପେମେଣ୍ଟ ହେଲା ବାଦ ଅର୍ଡର କରବେ। ଆପଣଙ୍କୁ ଯେନ୍ ଥିଲେ ବି 7 ଦିନ ଭିତରେ ବାଇ ପୋଷ୍ଟ, ସ୍ପିଡ ପୋଷ୍ଟ ମାଧ୍ୟମରେ ସବୁ ଶାଢ଼ୀ ମାନେ ପଠାହେବା। ଆଜି କେନ୍ ଭେରାଇଟି ଦେଖମା? ଆଜି ହେ ସବୁ ଆପଣ ଯେନ୍ କହୁଥିଲେ, ଯେନ୍ତା କଲେକ୍ସନ ଦେଖସା ହେନ୍ତା। ମାନେ ଦେଖମା, ବିହାଘର ଲାଗି ପୁରା A to Z, ତାମାନେ ସବୁ A to Z ସବୁ ଯେନ୍ ଯେନ୍ଟା ତାର ମାନେ ଦରକାର। ଯୋଡ଼ି ଯୋଡ଼ି ଶାଢ଼ୀ ବି ଯେନ୍ ଆଇସାର ମାଇସାର ଦେସନ୍, ସବୁ ମିଲବା। ପୋ ଜୁଇଁତିଆ, ଭାଇ ଜୁଇଁତିଆ ଲାଗି ବି ଯଦି ହାଇ କ୍ୱାଲିଟିର ବି ଶାଢ଼ୀ ଦରକାର, ସପ୍ଟା ମଡେଲରେ ସବୁ ଜିନିଷ ମାନେ ମିଲବା। କେତେ ଜଣକୁ ପାଟ ବି ଦରକାର ପଡ଼ସି, ପାଟ ବି ଦେଖମା। ସବୁ ପ୍ରକାର କଲେକ୍ସନ କିଛି କିଛି ଆଜି ଦେଖମା। ହଁ, ଟିକେ ଟିକେ ତାମାନେ ଡେମୋ ଟାଇପର ଦେଖମା ଆଜି। ଆଜି ଲମ୍ବା ନାଇଁ କରୁ ଭିଡିଓ। ଦୁସରା ଟାଇପର ଗୁଟେ ସର୍ଟ ଭିଡିଓଟେ କର୍ମା। ତ ଯାਓ, ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। କେନ୍ଟା ଦେଖମା? 1800। ସେ କମ୍ ଦାମର ଯେନ୍ ଷ୍ଟାର୍ଟ କରିଥାନ୍ତ। ସେଇଟା, ହଁ। ଆମେ ଯେତେବେଲେ ବି ଦେଖାସୁଁ, ନ୍ୟୁ କଲର ଆସିଥିଲା, ମାନେ ଇତାର ଆଗରୁ ଗ୍ରୀନ କଲର ଦେଖାଉଥିଲା। ଏଇଟା ସୁମତି କଲରରେ ଆସିଛେ, ଦେଖୁନ୍। ସବୁବେଲେ ଦେଖୁନ୍ ଅପଡେଟ୍ ହଉଛେ, ଗୁଟେଟା ନାଇଁ ସେ। ଦେଖୁନ୍, ଏଇଟା ଦେଖୁନ୍, ସେ ସୁମତି କଲରରେ ଅଛେ। କେତେ ଏଇଟା ବି ଦେଖୁନ୍ ସାଇନିଂ ହଉଛେ, ଆପଣଙ୍କୁ ଦେଖେଇ ଦଉଛେ। ଏଇଟା ଦେଖୁନ୍, ଏଇଟା ସାଇନିଂ ହଉଛେ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ସାଇନିଂ ହଉଛେ। ନା ଭାବୁନ୍ କି ତାର 1800 ଟଙ୍କାରେ କ୍ୱାଲିଟି କମ୍ପ୍ରୋମାଇଜ୍ ବୋଲି। ଆପଣଙ୍କୁ କ୍ୱାଲିଟି ବାଲା ଶାଢ଼ୀ ଦରକାର, ତାକୁ ପାଇବେ। ରେମଣ୍ଡାର ପୁରା ବହୁତ ଫେମସ୍। ଆପଣମାନେ ଜାଣି ଏଇଟା ଦେଖୁନ୍, ବ୍ଲୁ କଲରରେ ଗୋଟେ। 1.5 ବରଷ, 2 ବରଷ ହେଲାନ ବିକୁଛନ୍ ଅନଲାଇନରେ ଯେ, ତାଙ୍କର କମ୍ପ୍ଲେନ୍ ବିଲକୁଲ ନାଇଁ ଆବାର୍। ଏଇଟା ଆଞ୍ଚଲ। ଇ ସବୁ ଶାଢ଼ୀ ଆପଣମାନଙ୍କୁ 1800ରେ ମିଲବା। ଆଉ ଏନ୍ତା ଶାଢ଼ୀ ମାନେ ଆଉ ବି ଅଛି। ଭରିଛେ ସବୁ, ଦେଖାଲେ ତ। ଅଲଗା ଅଲଗା ମଡେଲ ଯଦି କିଏ କହିଲେ ବି ଫଟୋ ଥାକ ଥାକ ପୁରା ଭରିଛେ। ତାରପରେ ଦେଖମା, ଏ 1800 ଟଙ୍କା ଲେଖା। ଦେଖୁନ୍, ଯାହାକେ ଦରକାର ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ପଠାଉନ୍। ଏଟା ଦେଖୁନ୍, ହାଫ୍ ହାଫ୍‌ରେ ଅଛି। ଏଟା ହେଲା ତାର ଆଞ୍ଚଲ। ଏଟା 2500 ପଡ଼ବା। ଆଉ ତାର ବଡି ଦେଖୁନ୍, 2500 ଟଙ୍କା। ଦେଖୁନ୍, କଲର କମ୍ବିନେସନ। ମେହେନ୍ଦି ଆଉ ରେଡ୍‌ରେ। ରେଡ୍‌ରେ ପୁରା ବଢ଼ିଆ ଲାଗୁଛେ, ଫେର୍ ଧଡ଼ି ବାଲା, 2500 ଟଙ୍କା। ଏଇଟା ବି ଦେଖୁନ୍ କେତେ ସାଇନ୍ ଆଉଛେ ଦେଖୁନ୍। ଏଇଟା ହେଲା ତାର ଆଁଚଲ। ଏଇଟା ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। 2500। 2500 ଟଙ୍କା। ସାଇନ୍ ଆଉଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ଦାମ କେତେ କହିଲେ କି? 2500 ନାଇଁ? ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍ ରାମା। ଏଇଟା ଗୋଟେ ଦେଖୁନ୍ କଲର। ଏଇଟା ଗୋଟେ ରାମା ଗ୍ରୀନ୍ ଇଏରେ ଦେଖୁନ୍, ଆଁଚଲ ଦେଖୁନ୍ କେତେ ବଢ଼ିଆ ଅଛି। କଲର ଦେଖି ଦେଖୁନ୍ ଚମକି ପଡ଼ବେ। ଦେଖୁନ୍ ରାମା ଗ୍ରୀନ୍। ଶାଢ଼ୀଟା ଖୋଲିଲେ କେତେ ଜବରଦସ୍ତ ଲାଗ୍ସି। କମ୍ ଦାମରେ ଦେଖୁନ୍। ଛୋଟ ପ୍ରିଣ୍ଟରେ ବି ଅଛି। ଛୋଟ ପ୍ରିଣ୍ଟ ଯେନ୍ଟା ଅଛି। କି ଯେନ୍ ମାଗୁଛନ୍। କ୍ୱାଲିଟିରେ ଯେନ୍ଟା ତାର ଛୋଟ ପ୍ରିଣ୍ଟରେ ଯେନ୍ଟା ତାର ବହୁତ କ୍ୱାଲିଟି ଅଛି, କେତେ ସାଇନ୍ ଆଉଛେ ଦେଖୁନ୍। ରାମା ଗ୍ରୀନ୍ କଲର, ଫେର୍ ଧଡ଼ି ଅଛେ, ଫେର୍ ଦେଖୁନ୍ ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଏଇଟା ଧଡ଼ି। ଧଡ଼ି ବି କେତେ ବଢ଼ିଆ ଅଛି। ଏଇଟା ଫେର୍ କମ୍ ଦାମରେ ଆଏବା, ତାର ଦାମ କାଣା ଆସବା? 2600 ମାତ୍ର। ମାତ୍ର? ମାତ୍ର 2600। 2600ରେ ରାମା ଗ୍ରୀନ୍ କଲର ଦେଖୁନ୍। ଦେଖୁନ୍, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ରାମା ଗ୍ରୀନ୍ କଲରରେ 2600 ଟଙ୍କାରେ ପାଇବାଟା ମୁସ୍କିଲ ହେ। ଫେର୍ ଦେଖୁନ୍, ଏତ୍କି ପାଖା ପାଖା ପ୍ରିଣ୍ଟ ହେଲା ଶାଢ଼ୀ, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନାଇଁ ତ ଏନ୍ତାଟା ମାନେ ଆଉଟ ଅଫ୍ ଷ୍ଟକ୍ ହେଇଯାସି। ତାରପରେ ଦେଖମା ଗୁଟେ ପର୍ପଲ କଲର। ପର୍ପଲ କଲରରେ। Terracotta design. ଦେଖୁନ୍। ସେ ଜିନା ପାଟରେ ଯେନ୍ ଡିଜାଇନ ଆସି, ହେ ଟାଇପର ଅଛି। ଏଇଟା ଆଁଚଲ ହେ। ଏଇଟା ଦେଖୁନ୍ ତାର ଆଁଚଲ। ଏଇଟା ତାର ବଡି। ବଡିଟା ଦେଖୁନ୍ ଜବରଦସ୍ତ ଲାଗୁଛେ। ଏଟାର ଦାମ କାଣା ଆସବା? ମାତ୍ର 2400। 2400ରେ ଏନ୍ତା କଲର। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ଘିନି ପାରବେ ରେମଣ୍ଡା ଗାଁରୁ ଲକ୍ଷ୍ମୀ ମେହେର ନାନୀ ଗନୁ। ଆଉ ତାଙ୍କର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ଆପଣ ଯଦି ରେମଣ୍ଡା ଆଉଛନ୍, କୁମ୍ଭାରପଡ଼ାରୁ ଥିବା ଯେନ୍ ଗଣେଶ ମଣ୍ଡପ, ସେ ଗଣେଶ ମଣ୍ଡପରୁ ତାଙ୍କର ଘର ମାତ୍ର 50 କଦମ ଦୂର ଅଛି। ଆପଣ ଯଦି ଫୋନ କରି ଆଉଛନ୍, ବେଷ୍ଟ। ଏଇ ପର୍ପଲ କଲରର ବର୍ଡର ଧଡ଼ିରେ ବି ଖୁବ୍ ସୁନ୍ଦର ଶାଢ଼ୀ। ପୁରା ବହୁତ ବଢ଼ିଆ ଲାଗୁଛେ। ତାର ଦାମ କାଣା କହିଲେ? ଏଇଟା ବି 2400। 2400 ଟଙ୍କା। ଏଇଟା ଦେଖୁନ୍, ସପ୍ଟାରେ ଥାଇକରି କେତେ ବଢ଼ିଆ ଲାଗୁଛେ। ଏଇଟା ହେଲା ତାର ଆଁଚଲ। ଏଇଟା ତାର ବଡିରେ ଦେଖୁନ୍, ଜବରଦସ୍ତ ଲାଗୁଛେ। 2600। 2600 ଟଙ୍କାରେ ଦେଖୁନ୍, ସେ ବଡ଼ ଶାଢ଼ୀରେ ଯେନ୍ ନାଇଁ ଆସେ 5000, 6000 ଟଙ୍କା ପ୍ରିଣ୍ଟ, ହେନ୍ତା ହିଁ ଲାଗୁଛେ ଦେଖୁନ୍। 2600 ଟଙ୍କାରେ ମୁସ୍କିଲ ହେ ଦେଖୁନ୍ ଏନ୍ତା ଡିଜାଇନ ମାନେ। ଏ ଦେଖୁନ୍ ତାର ଆଁଚଲ, ଏଇଟା ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ଲାଇଟ୍ କଲର ଆଉ ରେଡ୍ କଲରର କମ୍ବିନେସନରେ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? ମାତ୍ର 2100। 2100? ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ମାତ୍ର 2100 ଟଙ୍କାରେ ଏନ୍ତା ପ୍ରିଣ୍ଟ ଶାଢ଼ୀ ମୁସ୍କିଲ। ଦେଖୁନ୍, ତିନ୍ କିସମର କାମ ହେଇଛେ। ଆର୍ ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ତାରପରେ ଗୁଟେ ଦେଖୁନ୍, ହାଫ୍ ହାଫ୍ରେ ଅଛେ ଦେଖୁନ୍, ପର୍ପଲ ଆର୍ ଲାଇଟ୍ କଲରର ଅଛେ ମିକ୍ସରେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟାର ଦାମ କାଣା ଆସବା? 2400। 2400, 2500, 2100 କ୍ୱାଲିଟି ଦେଖୁନ୍ ଶାଢ଼ୀ ମାନଙ୍କର। ଏଟା ଦେଖୁନ୍ ତାର ଆଁଚଲ। ଏଟା ଆଁଚଲ। ଆର୍ ତାର ବଡିଟା ଦେଖୁନ୍, କେତେ ବଢ଼ିଆ, ପୁରା ମସ୍ତ ଲାଗୁଛେ ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ମେହେନ୍ଦି ସାଙ୍ଗେ ବ୍ଲାକ୍। ଏଟା କେନ୍ତା? ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ, ହାଫ୍ ହାଫ୍ରେ ଅଛେ। ତାରପରେ ଦେଖୁନ୍। ଏଟା ଗୋଟେ ଦେଖୁନ୍ କଲେକ୍ସନ। ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଗ୍ରୀନ୍ ଆର୍ ପର୍ପଲ କଲର ଅଛେ, ଧଡ଼ି ଥାଇକରି କେତେ। ଏଟା 2500 ପଡ଼ବା। ଏଟାର ଦାମ 2500 ଟଙ୍କା। 2500। କେନ୍ତା ଲାଗୁଛେ ଦେଖୁନ୍। ପୁରା ଏକ୍ସେଲେଣ୍ଟ ଲାଗୁଛେ। ତାରପରେ ଦେଖମା, ତାନୁ ଟିକେ ଉଚ୍ଚାଟା। ଏଇ ଟାଇପର ଗୋଟେ ଯୋଡ଼େ ଦେଖମା। ଏଇ ଟାଇପର ଗୋଟେ ଯୋଡ଼େ ଦେଖମା। ଇଟା ଦେଖୁନ୍ କେତେ ସଫା ଲାଗୁଛେ କାମ ଦେଖୁନ୍, ଏଟା ହେଲା ତାର ଆଁଚଲ। ଆର୍ ବଡିଟା ଦେଖୁନ୍ କେତେ ସଫା ଅଛେ ଦେଖୁନ୍, ସେ 4000, 5000 ଟଙ୍କା ଶାଢ଼ୀ ବାଗି ଦିଶୁଛେ। ତାର ଦାମ କାଣା ଆସବା? ଏଟା 2600 ଆସବା। 2600 ଟଙ୍କା, ଲେକିନ୍ ଦେଖୁନ୍ କ୍ୱାଲିଟି ଟିକେ ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ। ଏକ ସେ ବଢ଼କର ଏକ ଶାଢ଼ୀ ମାନେ। ଏଟା ହେଲା ଦେଖୁନ୍ ତାର ଆଁଚଲ। ପର୍ପଲରେ ଅଛେ ଦେଖୁନ୍। ଆର୍ ବଡିଟା ଦେଖୁନ୍, ପର୍ପଲର ପୁରା ଦେଖୁନ୍ ବକ୍ସ ବକ୍ସ ଭିତରେ ପୁରା ବଢ଼ିଆ ଲାଗୁଛେ ଏଟା। 2600। 2600 ଟଙ୍କା ଦେଖୁନ୍। ଏଟା ଦେଖିଛୁ। ଆପଣ ମାନଙ୍କର ଯଦି ଘିନବାର ଅଛେ 2500, 3000 ଭିତରେ ଦେଖୁନ୍ କେତେ ସାରା ରେଞ୍ଜ, କେତେ ସାରା ଭେରାଇଟି ଦେଖୁନ୍। ଏକ ସେ ବଢ଼କର ଏକ ଶାଢ଼ୀ ମାନେ। ଆଁଚଲ ଦେଖୁନ୍, ପୁରା ନୂଆ ଟାଇପର। ନୂଆ ଟାଇପର ଦେଖୁନ୍, ଶସ୍ତା ଶାଢ଼ୀରେ ବି ଦେଖୁନ୍ ଆଁଚଲ ବି କେତେ କ୍ୱାଲିଟି କାମ କରାହେଇଛେ। ଆର୍ ବଡିରେ ଦେଖୁନ୍, କିଏ କହି ନା ପାରେ ଶସ୍ତା ଶାଢ଼ୀ ବୋଲି। ତାର ଦାମ କାଣା ଆସବା? 2700। 2700 ଟଙ୍କା ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ। ଦେଖୁନ୍, ଏଟା ଗୋଟେ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ, ପର୍ପଲ ଆର୍ ଲାଇଟ୍ କଲର ଥାଇକରି ବହୁତ ବଢ଼ିଆ ଦିଶୁଛେ ଶାଢ଼ୀରେ। ତାର ଦାମ କାଣା ଆସବା? ଏଟା 2500। 2500 ଟଙ୍କା। ଏଟା ଗୋଟେ ଦେଖୁନ୍, ହାଫ୍ ହାଫ୍ ଟାଇପର ଅଛେ, ଏଟା ହେଲା ତାର ଆଁଚଲ। Light colour. Light colour ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଦେଖୁନ୍ ସପ୍ଟା ଡିଜାଇନ ଥାଇକରି କେତେ ବଢ଼ିଆ କାମ ହେଇଛେ। ତାର ଦାମ କାଣା ଆସବା? ଏଟା 2500। 2500 ଟଙ୍କା ଦେଖୁନ୍, ବିଶ୍ୱାସ ନା ଲାଗେ। ଏଟା ଦେଖୁନ୍ ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍। ବଡ଼ ଶାଢ଼ୀର ଯେନ୍ତା ଡବଲ ବର୍ଡର, ଏଟା ବି ଏନ୍ତା। ଏନ୍ତା ଡବଲ ବର୍ଡର ଦେଖୁନ୍, ପୁରା ବହୁତ ବଢ଼ିଆ ଫୁଲ ଫୁଲ କାମ ହେଇଛେ। ଆଁଚଲ ଦେଖୁନ୍। ତାର ଆଁଚଲ ଦେଖୁନ୍, କ୍ୱାଲିଟି ଦିଶୁଛେ। ଆର୍ ତାର ବ୍ଲାଉଜ ପିସ୍ ଏଥି ନା। ଏଥି ବ୍ଲାଉଜ ପିସ୍ ନା ଆସେ। ତାର ରେଟ୍ ବି କମ୍ ଅଛି। କମ୍ ରେଟ୍ ବାଲା ଏଟା ଦେଖୁନ୍ ଡବଲ ବର୍ଡର, ଏଟାର ଦାମ କାଣା ଆସବା? ମାତ୍ର 2800। 2800 ଟଙ୍କାରେ ଏନ୍ତା ଶାଢ଼ୀ। ଡବଲ ବର୍ଡର ଦେଖୁନ୍, 2800 ଟଙ୍କାରେ ଡବଲ ବର୍ଡର କ୍ୱାଲିଟି ବାଲା। ଯାହାକେ ଦରକାର, ଏନ୍ତା କଲେକ୍ସନ ଭରିଛେ ପୁରା ଏକ ସେ ଏକ କଲେକ୍ସନ। ଯାହାକେ ଦରକାର ଆପଣ ମାନେ ଘରକେ ଆସବେ ବେଲେ ଏନ୍ତା ଏନ୍ତା କଲେକ୍ସନ ବହୁତ ଦେଖି ନେଇ ପାରବେ। ତାରପରେ ଦେଖମା ଏତାନୁ ଟିକେ ଆଉ ଟିକେ ବ୍ଲାଉଜ ପିସ୍ ବାଲା ଉଚ୍ଚାଟା। ଏଟା ଦେଖୁନ୍ ଟେରାକୋଟା ଡିଜାଇନରେ। ଦେଖୁନ୍ ଏଟା ତାର ଆଁଚଲ, ଏଟା ତାର ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଟେରାକୋଟା ଡିଜାଇନ। ମାତ୍ର 3100। ଧଡ଼ି ଥାଇ with blouse. With blouse. Blouse piece. ହଁ, 3100। 3100 ଟଙ୍କାରେ ଦେଖୁନ୍। ବ୍ଲାଉଜ ପିସ୍ ଟିକେ ଦେଖିଦେମା। ଦେଖିଦେମା, ଦେଖୁନ୍, ଏଇ ଶାଢ଼ୀଟା ଦେଖିଦେମା, ବାକି ସବୁ ଇନି ଆଡ଼କେ ଯାହା ଦେଖା ହେବା, ବ୍ଲାଉଜ ପିସ୍ ସବୁଥି ଆସବା। ଏଟା ବଡି। ଏଟା ତାର ଆଁଚଲ ଦେଖଲା। ତାର ବ୍ଲାଉଜ ପିସ୍ ଦେଖୁନ୍। ଏଟା ବ୍ଲାଉଜ। ମାତ୍ର 3100 ଟଙ୍କା। ତାରପରେ ଦେଖମା। ଆମେ ଦେଖୁଛା ରେମଣ୍ଡା ଗାଁରୁ ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ତାଙ୍କର ଦୁକାନର ନାଁ। ଆଉ ଏଟା ବି ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବି ଆସିବା। ଏଟା ଆଁଚଲ। ବ୍ଲାଉଜ ପିସ୍ ହେ। ଏଟା ତାର ବଡି। ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଲାଇଟ୍ କଲର, ପର୍ପଲ କଲର ଥାଇ କରି। 3400। 3400 ଟଙ୍କା। With blouse piece. ଏଇଟା ଦେଖୁନ୍, କେତେ ସାଇନିଂ ଆଉଛେ, ଦେଖୁନ୍, କେତେ ବଢ଼ିଆ ପ୍ରିଣ୍ଟର ଗୁଟେ। ଏଟା ହେଲା ତାର ଆଁଚଲ। ଆର ତାର ବଡି ଦେଖୁନ୍, ଏଟା ବି 4000। ବ୍ଲାଉଜ ପିସ୍ ବାଲା ଏଟା ନା, 4000 ଟଙ୍କା। ଦେଖୁନ୍, କେତେ ବଢ଼ିଆ ପ୍ରିଣ୍ଟ, କେତେ ସଫା କାମ ହେଇଛେ। ଏଟା ବି ବ୍ଲାଉଜ। ଏଟା ବି ବ୍ଲାଉଜ ଆସବା, ଦେଖୁନ୍। ପୁରା ସେ ଦାମକିଆ ଶାଢ଼ୀ ବି ଦିଛେ, ପୁରା ସେ 8-9 ହଜାର ଟଙ୍କା ଶାଢ଼ୀରେ ଯେନ୍ତା ସାଇନ୍ ଆସେ, ହେନ୍ତା ସାଇନିଂ ଆଉଛେ, ଦେଖୁନ୍। କେତେ ବଢ଼ିଆ ଦିଶୁଛେ। ମାତ୍ର 3500। ମାତ୍ର 3500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଏଟା ବି ଦେଖୁନ୍, ଇନେ ଯାହା ଦେଖାବା, ସବୁଥି ବ୍ଲାଉଜ ଆଇବା, ଆପଣଙ୍କୁ ପଚରାବାର ବି ନାଇଁ ପଡ଼େ। ବ୍ଲୁ କଲରର ଦେଖୁନ୍, ବଡି ଅଛେ, ଆଉ ଅରେଞ୍ଜ କଲରର ବଡି ଅଛେ। ଏଟା ତାର ଅରେଞ୍ଜ କଲରର, ଆଉ ଏଟା କମ୍ବିନେସନ ହେଲେ ବହୁତ ବଢ଼ିଆ ଲାଗ୍ସି। ଏଟା ଦେଖୁନ୍, ତାର ଆଁଚଲ ସେ ଦାମକିଆ ଶାଢ଼ୀରେ ଯେନ୍ ଆଁଚଲ ଆସି, ହେନ୍ତା ଆଁଚଲ ଦେଇଛେ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ, ପୁରା ମସ୍ତ ଦିଶୁଛେ। 3400। ମାତ୍ର 3400 ୱିଥ୍ ବ୍ଲାଉଜ ପିସ୍ ଦେଖୁନ୍। ଏଟା ଗୋଟେ ନୂଆ କଲର। ନୂଆ କଲର କମ୍ବିନେସନ ଅଛି, ଆଉ କେତେ ବଢ଼ିଆ ପ୍ରିଣ୍ଟ ଗୁଟେ ଅଛି ଏଟା ଦେଖୁନ୍। ଏଟା ପ୍ରିଣ୍ଟ ଯେନ୍ କହୁଛେଁ, ନା ଭାବୁନ୍ ଏଟା ପ୍ରିଣ୍ଟେଡ ଶାଢ଼ୀ ବୋଲେ, ସବୁ ହାତ ବୁନା ଶାଢ଼ୀ ଏଟା। ହ୍ୟାଣ୍ଡଲୁମ୍ ସବୁ ଉପରେ ସମ୍ବଲପୁରୀ ହ୍ୟାଣ୍ଡଲୁମ୍। ଏଟା ଦେଖୁନ୍, ତାର ଆଁଚଲ ଦେଖୁନ୍, ସେ ଡବଲ ଧଡ଼ିରେ ଯେନ୍ ଆଁଚଲ ଅଛି, ଏନ୍ତା ଆଁଚଲ ଅଛି, ତାର ବ୍ଲାଉଜ ପିସ୍ ବି ଦିଶଲା ଦେଖୁନ୍, ଆଉ ତାର ବଡିର ଦେଖୁନ୍ କେତେ ସାଇନ୍ ଆଉଛେ, କେତେ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? 4000 ଆସବା। ମାତ୍ର 4000 ୱିଥ୍ ବ୍ଲାଉଜ ପିସ୍। ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ସ୍କ୍ରିନସଟ୍ କରିକି ଆପଣ ଉପରେ ଦିଆହେଇଥିବା ନମ୍ବରରେ ପଠେଇକି ଆପଣ ଅନଲାଇନ୍ ବୁକିଂ କରୁନ୍। ଆଉ ଘରକେ ବି ଯଦି ଆଉଛନ୍ ରେମଣ୍ଡା କି ବେଲେ ବହୁତ ବଢ଼ିଆ ସେ ଆପଣ ଦେଖିକି ନିଜେ ନିଜେ ନେଇପାରବେ। ଏ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଅଛି। ଏଥି ବି ବ୍ଲାଉଜ ପିସ୍ ଆସିଯିବା। ଆଉ ତାର ବଡିଟା ଦେଖମା, ଜୋରଦାର ଦିଶୁଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ପେରେ ପେରେ ଡିଜାଇନ ଅଛି, ତାର ଦାମ କାଣା ଆସବା? 4300। ମାତ୍ର। ହଁ, ଇହାଦେ ଡବଲ ବର୍ଡର ଦେଖ। ଇନୁ ଇଆଡ଼କେ ଆମର ଦେଖମା ଡବଲ ବର୍ଡର। ଏଟା ଫୁଲ। ଏଟା ସେ ରୁଦ୍ରାକ୍ଷ ବର୍ଡରରେ। ରୁଦ୍ରାକ୍ଷ ବର୍ଡର ଦେଖୁନ୍, ପର୍ପଲ କଲର ଅଛି, ଏଟା ତାର ଆଁଚଲ। ଆଉ ତାର ବଡି ଦେଖମା, ଜବରଦସ୍ତ ଦିଶୁଛେ, ଦେଖୁନ୍ କେତେ ବଢ଼ିଆ ସାଇନିଂ ଆଉଛେ। ଏଟା 5000 ପଡ଼ବା। ଏଟା 5000 ଟଙ୍କା ଆସିଯିବା। ଏକ ସେ ବଢ଼ିକରି ଏକ କଲେକ୍ସନ ତାକର୍ନ ପାଇବାର, ଘିନବାର କେ ପାଇବେ। ଦେଖୁନ୍, ପାଟ ଶାଢ଼ୀ ନୁ ନେଇକରି, କମ୍ ଦାମିକିଆ ନୁ ନେଇକରି, ଯେନ୍ତା ଶାଢ଼ୀ ଆପଣମାନେ ଖୋଜୁଛନ୍, ତାକର୍ନ ସବୁ ମିଲି ଯାଏସି। Red colour. Red colour ଅଛି, ଦେଖୁନ୍, ହେ 5000 ପଡ଼ବା ନାଇଁ? ହଁ, 5000। ବାକି ଏଟା ବର୍ଡରଟା କଫି ହେ। ହଁ, ଏଟା କଫି ବର୍ଡର ଅଛେ, ସେଟା ଗ୍ରୀନ ବର୍ଡର ଅଛେ, ଦେଖୁନ୍। ଏଟା ତାର ଆଁଚଲ। ମାତ୍ର 5000 ଟଙ୍କାରେ ଡବଲ ବର୍ଡର ଦେଖୁନ୍, କ୍ୱାଲିଟି ବାଲା ପାଇଯାଉଛନ୍। ତାରପରେ ଦେଖମା। ତବେ ଆମର 6000। 6000 ମାଛ ଧଡ଼ି ବାଲା। ହଁ। ମାଛ ଧଡ଼ି ବାଲା ଦେଖୁନ୍, କେତେ ସାଇନ୍ ଆଉଛେ ଟିକେ ଦେଖୁନ୍ ଖାଲି। 6000। ପୁରା ରେଡିୟମ ବାଇ ଚମକୁ ଦେଖୁନ୍, ଡବଲ ବର୍ଡର ପିନ୍ଧୁଥିଲେ ପଛଉଥିବେ କିନା। କଲେକ୍ସନର ମେନ୍ ଜିନିଷ ହେଲା କମ୍ବିନେସନ ସବୁ ଦେଖାମା। ସବୁ କମ୍ବିନେସନ ଆପଣମାନେ ସବୁ ଭେରାଇଟି ମିଲସି ବୋଲି। ଏ ଦେଖୁନ୍, ବ୍ଲାକ୍ ସାଙ୍ଗେ ରାମା ଗ୍ରୀନର, ତାମାନେ ସ୍କାଇ କଲରର, ତାମାନେ ଧଡ଼ି। କମ୍ବିନେସନ। ଏନ୍ତା ଧଡ଼ି, ତାମାନେ ରେୟାରେଷ୍ଟ ହେ ତାର ମାନେ। ତାକର୍ ନିଜର ବୁନକର୍ ନୁ କହିକରି ଦେଖୁନ୍ ବନେଇଛନ୍, କେନ୍ତା ଲାଗୁଛେ ଟିକେ ଦେଖୁନ୍ କଲର କମ୍ବିନେସନ, ଇ କଲର କମ୍ବିନେସନ ଖୋଜୁଥିବେ। ଏଟା ହେଲା ଦେଖୁନ୍ ତାର ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସୁଛି। ସେ ସବୁଥି ବ୍ଲାଉଜ ପିସ୍ ଆସବା। ଏଟା ସବୁ 6000 ଦେଖୁନ୍, ଡବଲ ବର୍ଡର ମାଛ ଧଡ଼ି। କଲର ମାନେ ବି ବହୁତ ବଢ଼ିଆ ବଢ଼ିଆ ଅଛି ଦେଖୁନ୍। ରେୟାରେଷ୍ଟ କଲର ମାନେ ତାକୁ ଦେଖବାରେ ପାଇବେ ଦେଖୁନ୍। ଏଟା ଗୋଟେ ଉଜାଲା କଲରରେ। ଉଜାଲା ଲାଇଟ୍ କଲର ପୁରା। ଏଟା ଗୋଟେ ଦେଖୁନ୍। 6000 ଟଙ୍କା। କେତେ ସାଇନ୍ ଆଉଛେ ଶାଢ଼ୀ। କେତେ ପୁରା ଦେଖୁନ୍, ପୁରା ବହୁତ ବଢ଼ିଆ ଲାଗବା ଏଟା ପିନ୍ଧଲେ, ପୁରା ମସ୍ତ କଲର ଗୁଟେ, ବହୁତ ବଢ଼ିଆ ଦିଶୁଛେ। ଏଟା ବି ଦେଖୁନ୍ 6000 ଟଙ୍କା ପଡ଼ବା। ଡବଲ ଧଡ଼ି ତ ତାକର୍ନୁ ଏକ ସେ ଏକ ଭେରାଇଟି ଅଛେ, ଆପଣ ସବୁ ନେଇ ପାରବେ। ଆମେ କେତେଟା ସାମ୍ପଲ ଏଟା ଦେଖେଇ ଦଉଛୁଁ। ଭିଡ଼ିଓଟା ଲମ୍ବା ନାଇଁ କରୁଁ, ଆପଣଙ୍କୁ ବହୁତ କମ ସମୟରେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଦେଖାବାର ଚେଷ୍ଟା କରୁଛୁଁ। ବେବି ପିଙ୍କରେ ଅଛି ଦେଖୁନ୍, ଏଟା ବି କେତେ ବଢ଼ିଆ ଦିଶୁଛେ। ଏଟାର ଦାମ ବି ମାତ୍ର 6000 ଟଙ୍କା। ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠାବେ ବେଲେ ତାହାକୁ ସୁବିଧା ହେବା, କେନ୍ ଶାଢ଼ୀ ଆପଣ ପସନ୍ଦ କରୁଛନ୍ ଯେ ଜାନବାର ଲାଗି। ସେଥିରେ ପୁରା ଫଟୋ ଭିଡ଼ିଓ ମାଗବେ ବେଲେ ବି ପଠେଇଦେବେ, ଆପଣ ଯଦି ବୁକିଂ କରବାର ଅଛେ ବେଲେ। ଏଟା ଦେଖୁନ୍ ତାର ଆଁଚଲ। ଚମକୁଛି। ଆଉ ବଡିଟା ଦେଖୁନ୍, ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍, ଲାଇଟ୍, ଏଟା ଦେଖୁନ୍। ପୋଜୁତିଆ ଆଉ ତ ଅଛେ, ଦେଖୁନ୍। ଦଶହରା କଲେକ୍ସନ ଦେଖୁନ୍, ଏଟା ପୋଜୁତିଆ ଦଶହରା ଟାଇମ୍। ମେହେନ୍ଦୀରେ ବ୍ଲାକ୍ ବର୍ଡର କେତେ ବଢିଆ ଲାଗୁଛେ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ଖୋଲି ଦିଅ ଶାଢ଼ୀ। ପୁରା ବହୁତ ବଢିଆ ଦିଶୁଛେ ଆଞ୍ଚଲଟା। ଆଉ ତାର ବଡି ଦେଖୁନ୍, କେନ୍ତା କାମ ଯାଏ, ଧଡ଼ି ନୁ ଦେଖୁନ୍, ହାତୀ ମାନେ ଫିର୍ ଅଛନ୍। ପୁରା ଏତାର ଆଞ୍ଚଲ ଆଉ ଗର୍ଜିଆସ୍ ଲାଗ୍ସି। ଡବଲ ଧଡ଼ିର ତାର ମାନେ ବେଷ୍ଟ କ୍ୱାଲିଟି। ଆଞ୍ଚଲ କେତେ ସାଇନ୍ ଅଛି। ବହୁତ ବଢିଆ ଦିଶୁଛେ। ଏଟା ଦାମ କାଣା ଆସବା କହିଲେ କି? ହେଇ 6000 ମିଲିଯିବା। ହେଇ 6000 ଟଙ୍କାରେ ଦେଖୁନ୍, ଏଟାର ବି ଦାମ ନାଇଁ ବଢି। ଦେଖୁନ୍, 6000 ଟଙ୍କାରେ ଜବରଦସ୍ତ କ୍ୱାଲିଟି। ତାରପରେ ଦେଖମା। ସପ୍ଟା ଉପରେ। ସପ୍ଟା ଉପରେ ଦେଖମା, ଦେଖୁନ୍। ଏଇ 8-10। ଦେଖମା, ଏନ୍ତା ଟାଇପର କେତେ ପିସ୍। ତାରପରେ ଦେଖମା ସପ୍ଟାର। ଆମେ ଦେଖୁଛେ ରେମଣ୍ଡା ଗାଁ। ଏଟା ଦେଖୁନ୍, ଆଠ ଧଡ଼ି ବାଲା କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ, ଏଟା ଛଅ ଧଡ଼ି ବାଲା। କେନ୍ତା ବଢିଆ, ପୁରା ହାଫ ହାଫରେ ପୁରା ଜୋରଦାର ଲାଗୁଛେ କଲେକ୍ସନଟା। ପିନ୍ଧିଥିଲେ ପଚରୁଥିବେ ଯେନ୍ତା ଶାଢ଼ୀ ବସନ୍, ଇଟା ସେଟା। ଏଟା ଦେଖୁନ୍ ତାର ଆଞ୍ଚଲ। ବ୍ଲାଉଜ ପିସ୍‌ରେ ବି ଏନ୍ତା ଧଡ଼ି। ବ୍ଲାଉଜ ପିସ୍‌ରେ ବି ଧଡ଼ି କାମ ଯାଇଛେ ଯେନ୍, ସେଥିଲାଗି ବୋଲି ବହୁତ ବଢିଆ ଦିଶୁଛେ ଶାଢ଼ୀଟା ବି। ବହୁତ ବଢିଆ ଲାଗ୍ବା। ତାର ଦାମ କାଣା ଆସବା? 7000। 7000 ଟଙ୍କାରେ କ୍ୱାଲିଟି ଟିକେ ଦେଖୁନ୍। ଆମର ରେମଣ୍ଡା ଗାଁନୁ ଲକ୍ଷ୍ମୀ ମେହେର ନାନୀ ଘରନୁ ଆପଣମାନେ ସବୁ ଶାଢ଼ୀ ଘିନି ପାରବେ। ଆଉ ଆପଣମାନେ ବହୁତ ଲୋକ୍ ଆଡ୍ରେସ୍ ଆଉ ରାସ୍ତା ପଚରୁଥିସନ୍। ଆମର ୟୁଟ୍ୟୁବରେ ଯେନ୍‌ମାନେ ଦେଖୁଛନ୍, ଦେଖବେ ଡେସ୍କ୍ରିପସନରେ ସବୁ ପୁରା ପ୍ରପର ଆଡ୍ରେସ୍ ଦିଆ ହେଇଥିସି। ଆପଣ ୟୁଟ୍ୟୁବରେ ଚେକ୍ କରିବେ, ଦେଖୁନ୍। ଫିର୍ ବି ଯଦି କନଫ୍ୟୁଜନ ହେଲେ ଡାଇରେକ୍ଟ କଲ୍ କରିବେ। ଡାଇରେକ୍ଟ ନମ୍ବର ଦିଆ ହେଇଛି, ସେଠି କଲ୍ କରିକିରି ଆପଣ ପୁରା ସବୁ ଡାଉଟ୍। ଜଣେ ତ ପୁରା ଡାଇରେକ୍ଟ ଏବେକା ବଲାଙ୍ଗୀରରୁ ହିଁ ତାଙ୍କୁ ତାମାନେ ବାଇ ଫୋନ କରି କରି ଘରକେ ଅଛି। ଡାଇରେକ୍ସନ ଦେଇକରି ତାହାକୁ ପୁରା ସେ ପୁରା ଲାଇନରେ ଥିଲେ, ଯେନୁ କନଫ୍ୟୁଜନ ଲାଗିଛେ। ସେମାନେ ଫୋନ ଆକ୍ଚୁଆଲି ସେମାନେ ହଉଛନ୍ ଭଦ୍ରକର। ଭଦ୍ରକର। ସେମାନେ ସର୍ଭିସ କରୁଛନ୍ ବଲାଙ୍ଗୀରରେ, ବୋଇଲେ ଆମର ଇଆଡ଼େ ରୋଡ ରାସ୍ତା ଉପରେ ଆକାଉଣ୍ଟାଣ୍ଟ ନାଇନ। ନାଇନ ବୋଇଲେ। ତ ସେମାନେ ଯେତେବେଳେ ବଲାଙ୍ଗୀରରେ ବାହାରିଲେ, ସେମାନେ କହୁଥିଲେ କି ମୁଇଁ ଆପଣଙ୍କୁ ମଝିରେ ମଝିରେ କଲ୍ କରମି, ରିସିଭ କରବେ। ସେମାନେ ଯେତେବେଳେ ମେନ୍ ରୋଡ ତ ଡାଇରେକ୍ଟ ତାଙ୍କୁ କହିଥିଲି ବରପାଲି ତକ ପଳେଇ ଆସୁନ୍। ବରପାଲିରୁ ଆପଣ ବରପାଲିରୁ ତାପରେ ଇଆଡ଼େ ମୁଇଁ ତାମାନେ ଦେଇଦେଲି, ସେ କୁମାରୀ ହେଇକରି, କୁମାରୀରୁ ଯେନ୍ ଫୋନ କରି କରି ଆସିଗଲେ। ଯେନ୍ ମାନଙ୍କୁ ବି ଏନ୍ତା ସୁବିଧା ଦରକାର, ତାଙ୍କୁ କଲ୍ କରିକି ଆବାର ଯାଇ ଚାହୁଁଛନ୍ ବୋଇଲେ ଆସିପାରିବେ। ଦେଖୁନ୍, ଏଇଟା ଗୋଟେ କେତେ ବଢିଆ ଶାଢ଼ୀ ଦେଖୁନ୍, ବକ୍ସ ଭିତରେ ଦେଖୁନ୍ କେନ୍ତା କାମ କରାହେଇଛେ, ଓଟ ମାନେ ଥାଇକରି ଦେଖୁନ୍ କେନ୍ତା ଦିଶୁଛି। ଇ ଶାଢ଼ୀର ତ ମୁଇଁ ପହଲା କଲେକ୍ସନ ଦେଖୁଛେ। ଏଟା ହାଫ ହାଫରେ ଅଛେ, ଦେଖୁନ୍, ବ୍ଲୁ କଲରରେ ବି ତଲେ ବି ଏନ୍ତା ଡିଜାଇନ ଅଛେ, କେତେ ବଢିଆ ଦିଶୁଛେ ଦେଖୁନ୍। 3 3 6 2 8, ଆଠଟା ଧଡ଼ି ବାଲା। ଏତାର ଦାମ କାଣା ଆସବା? ଏଟା 7200। ମାତ୍ର ଏତ୍କି ବଢିଆ ଶାଢ଼ୀ ଦେଖୁନ୍, ମାତ୍ର 7200 ଟଙ୍କାରେ ଆପଣ ଘିନି ପାରବେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ଛଅ ଧଡ଼ି। ଏଟା ଦେଖୁନ୍, ଛଅ ଧଡ଼ି ବାଲା। ମାନେ ତଲେ ଯେନ୍ ମାନେ ଡବଲ ବର୍ଡର ନାଇଁ ଚାହନ୍, ତାକର୍ ସିଙ୍ଗଲ ବର୍ଡର ରେ, ହଁ। ସିଙ୍ଗଲ ବର୍ଡର। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଯାହାକୁ ଉଷାର ବର୍ଡର ପସନ୍ଦ ନାଇଁ ଲାଗେ, ଦେଖୁନ୍, ତାକର୍ ଲାଗି କଲେକ୍ସନଟା ଖାସ୍ କରିକି ଦେଖୁନ୍, କେତେ ବଢିଆ ଦେଖୁନ୍। ଏଟା ଚଢ଼େଇ ମାନେ ଅଛନ୍ ଗଛେ, ଏଟା ହରିଣ ମାନେ ଅଛନ୍, ଇଆଡ଼େ ଦେଖୁନ୍, ଗ୍ରୀନ କଲରରେ ଦେଖୁନ୍, ଫେସ୍ ମାନେ ଫିର୍ ଅଛେ। ଦେଖୁନ୍, କେତେ ବଢିଆ କାମ କରା, ଡିଟେଲିଂ କାମ। ତାର ଦାମ କାଣା ଆସବା? 7000। 7000 ଟଙ୍କା ଦେଖୁନ୍, କ୍ୱାଲିଟି ବାଲା। 7000 ଆସବା। ଏଟା ବି ଦେଖୁନ୍, 7000 ଟଙ୍କା, ଛଅ ଧଡ଼ି ବାଲା। ବହୁତ ବଢିଆ ଲାଗୁଛେ। ଇ କଲେକ୍ସନ ବହୁତ ପୁରା ଟ୍ରେଣ୍ଡିଂରେ ଥିସି ଏଟା ସବୁବେଲେ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆଉ ବହୁତ ଲୋକ୍ ଏଟା ପିନ୍ଧସନ୍, ବହୁତ ବଢିଆ ପସନ୍ଦ ଏତାର କରସନ୍। ବହୁତ ଫାଇନ କାମ ହେଇଥିସି। ବହୁତ ଫାଇନ କାମ ହେଇସି, ଦେଖୁନ୍, ବହୁତ ବଢିଆ ଲାଗ୍ସି। ତାର ଦାମ କାଣା ଆସବା? 7200। 7200 ଟଙ୍କା। ଆପଣମାନେ କହିଥିଲେ ସପ୍ଟା ଡିଜାଇନ ଷ୍ଟାର୍ଟ ହେଲା। ସପ୍ଟା ଦେଖୁନ୍, ଧଡ଼ି ସପ୍ଟା ଥାଇକରି କମ୍ ଦାମରେ ଏଟା ବହୁତ ବଢିଆ, ଲୋକ୍ ପସନ୍ଦ କରସନ୍। ଏଟା ଦେଖୁନ୍ କେତେ ବଢିଆ ଦିଶୁଛେ। ଏଟା ଦେଖୁନ୍ କେତେ ବଢିଆ ଦିଶୁଛେ। ଏଟାର ଦାମ କାଣା ଆସବା? 3800, 3800। 3800 ଟଙ୍କା ଦେଖୁନ୍, ଧଡ଼ିରେ ସପ୍ଟା ଥାଇକରି। ଏଟାର ବ୍ଲୁ କଲର ଗୋଟେ ବି ଅଛି। ବ୍ଲୁ କଲର ଏଟା ଗୋଟେ ବି ଅଛି, ଦେଖୁନ୍, ଆଭେଲେବଲ ଅଛି। ଯାହାକେ ଯେନ୍ କଲର ଦରକାର, ମାତ୍ର 3800 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଆସିନେ ଏଟା। ହଁ, ଏଟା ୱିଥ୍ ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଦେଖୁନ୍, ମାତ୍ର 3800 ଟଙ୍କାରେ ପାଇଯିବେ। ତାରପରେ ଦେଖୁନ୍, ଏଟା ଗୋଟେ ଚେସ୍ ପଟି ସପ୍ଟାଟେ ଅଛି। ହଁ, ଚେସ୍ ପଟି। କୋଠି ସପ୍ଟା ବି କହେସନ୍। ଦେଖୁନ୍, ଉଷାର ଧଡ଼ି ଟିକେ ଅଛେ, ଏଟା ବି ବଢିଆ ଦିଶୁଛେ ଦେଖୁନ୍। ଏଟାର ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଟିକେ ଦେଖୁନ୍। ବ୍ଲାଉଜ ପିସ୍ କିନ୍ତୁ ନା ଆସେ। ଏଦି ବ୍ଲାଉଜ ପିସ୍ ନା ଆସେ। ଜୋରଦାର ଲାଗୁଛେ। ଏଟା ଦୁଇ ପିସ୍ ବି ଅଛେ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 4500। 4500 ଟଙ୍କାରେ ଦେଖୁନ୍ କେତେ ବଢିଆ କ୍ୱାଲିଟିର ସପ୍ଟା ଡିଜାଇନର। ଆଗକେ ଆଗକେ ଆପଣ ୱେଟ୍ କରୁଥାନ୍, ବହୁତ ବଢିଆ କଲେକ୍ସନ ଦେଖାବା। ଏଟା ଦେଖୁନ୍। ଅଶ୍ୱିନୀ। ଅଶ୍ୱିନୀ, ହ୍ୱାଇଟ୍ କଲର ଆଉ ଲାଲ କଲର ଧଡ଼ି। ଏତାର ଧଡ଼ି ଦେଖୁନ୍ କେନ୍ତା ହେଇଛେ। କେତେ ବଢିଆ ଗୋଟେ ନୂଆ ଟାଇପର ଧଡ଼ି ଅଛେ, ବହୁତ ବଢିଆ ଲାଗୁଛେ ଅଶ୍ୱିନୀ। ଆଉ ତାର କଲର ବି, ମଝିର କଲର ମାନେ ବି ବହୁତ ବଢିଆ ଲାଗୁଛେ। ତାରପରେ ଦେଖମା ରାମା ଗ୍ରୀନ କଲର ଅଛେ ଦେଖୁନ୍। 7500 ମାତ୍ର। 7500 ଟଙ୍କା ଦେଖୁନ୍। ଧଡ଼ି ସପ୍ଟାରେ। ଧଡ଼ି ସପ୍ଟାରେ ଦେଖୁନ୍ କେତେ ବଢିଆ ଦିଶୁଛେ ଯେ। ଏକ ସେ ଏକ କଲେକ୍ସନ ଦେଖବାର୍ କେ ପାଇବେ। ଏଟା ଦେଖୁନ୍, ତାର ଆଁଚଲଟା ଟିକେ ଦେଖୁନ୍, କେତେ ବଢିଆ ଲାଗୁଛେ ଯେ। ଆର୍ ତାର ବଡିଟା ଦେଖୁନ୍, ଜବରଦସ୍ତ କ୍ୱାଲିଟି, ଜବରଦସ୍ତ କଲେକ୍ସନ। ଦେଖୁନ୍ କେତେ ବଢିଆ ଲାଗୁଛେ। ତାର ଦାମ କେତେ? 8000। 8000 ଟଙ୍କା। ଦେଖୁନ୍ ତାର ନୂଆ ନୂଆ କଲର କମ୍ବିନେସନ। ଏ ତାର ସପ୍ଟା ଗୁଟେ ଦେଖୁନ୍। ଏଟା ବି ସେଇ ସେମ୍ ରେ। ଇ ସେ 8000 ଟଙ୍କା ପଡ଼ବା। ଇ ସପ୍ଟାରେ ବି ଜାନି ଟ୍ରେଣ୍ଡିଂ ଅଛେ। ଏଟା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଇତାର ଦାମ ବି ହେ 8000। 8000 ଟଙ୍କା। ଏଟା ଗୋଟେ ଥାନ ମଡେଲରେ ଅଛି, ଦେଖୁନ୍। ଥାନ ମଡେଲରେ ଅଛି ଦେଖୁନ୍। ସେଟା ଫିର୍ ରାମା ଗ୍ରୀନରେ ଅଛି। ରାମା ଗ୍ରୀନରେ ଅଛି ଦେଖୁନ୍। ଆରେ ଏଥର ମଠା କଲରରେ ଆଇଥିଲା। ହଁ। ଏଥର ରାମା ଗ୍ରୀନରେ। ରାମା ଗ୍ରୀନରେ ଇଏ ଦେଖୁନ୍, ଏଟା ତାର ଆଁଚଲ। ତାର ବ୍ଲାଉଜ ବି ଏଟା। ବ୍ଲାଉଜ ପିସ୍‌ରେ ବି ୱାର୍କ ଅଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଯେ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 7500। 7500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଇ ଶାଢ଼ୀ ମାନେ ଇହାନି ବହୁତ ଟ୍ରେଣ୍ଡିଂ ଚାଲୁଛେ। ବହୁତ ଟ୍ରେଣ୍ଡିଂ। ଆଉ ବି ବ୍ଲାଉଜର ୱାର୍କ ମାନେ ଛଅ ଧଡ଼ିରେ ମିଲିଯିବା। ଏକ ସେ ଏକ ମିଲିଯିବା ଦେଖୁନ୍। ସବୁ ଜିନିଷ ଆମେ ଏନ ଛଅ ଧଡ଼ିରେ ଗୋଟେ ବ୍ଲାଉଜର ୱାର୍କ। ଛଅ ଧଡ଼ିରେ ଗୋଟେ ଦେଖୁନ୍ ବ୍ଲାଉଜ ଡିଜାଇନ। ଏଟା ହେଲା ତାର ଆଁଚଲ। ଦେଖୁନ୍ ବ୍ଲାଉଜ ୱାର୍କ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଛଅ ଧଡ଼ିରେ ବ୍ଲାଉଜ ୱାର୍କ ବହୁତ ବଢ଼ିଆ ଲାଗୁଛେ। ଆଉ ବ୍ଲାଉଜ ୱାର୍କର ଯେନ୍ ମାନେ ଖୋଜଛନ୍ ଦେଖୁନ୍ ସ୍ପେଶାଲ କଲେକ୍ସନ। ଆଉ ତାକର୍ ଲାଗି ପାଟରେ ବି ବ୍ଲାଉଜର ୱାର୍କ ବାଲା ଦେଖାମା। ଆପଣ ଖାଲି ୱେଟ୍ କରୁଥାନ୍। କେତେ ଜଣ ଭାବସନ୍ କି ଗାଁରେ ଏଇ ସବୁ କଲେକ୍ସନ ମିଲବା କି ନି ବୋଲି, ବାକି ଗାଁରେ ବି କଲେକ୍ସନ ମିଲସି। ଗାଁରେ ତ ଗାଁରେ ହିଁ ତ ପ୍ରଡକ୍ସନ ହେଇକରି ଯାଉଛି। ଇତାର ଦାମ କାଣା କହିଲେ କି? ଇତାର 8000 ଟଙ୍କା। 8000 ଟଙ୍କା। ତାରପରେ ଦେଖୁନ୍ ଡବଲ ସପ୍ଟା। ଏଟା ଆଁଚଲ ଦେଖୁନ୍। କେତେ ଫାଇନ୍ କାମ ହେଇଛେ ଦେଖ। ପୁରା ଡିଟେଲିଂରେ କାମ ପୁରା, ବହୁତ ବଢ଼ିଆ ଲାଗୁଛେ ଯେ ଏଟା। ଏଟା ଦେଖୁନ୍ କେତେ ସଫା ଦିଶୁଛେ। ଏଟା ଦାମ କାଣା ଆସବା? 8500। 8500 ଟଙ୍କା। ଦେଖୁନ୍ କେତେ ଛୋଟ ଛୋଟ ଧଡ଼ିରେ କେତେ ବଢ଼ିଆ ପ୍ରିଣ୍ଟରେ କାମ କରାହେଇଛେ। ଆଉ ଆପଣମାନଙ୍କର ଲାଗି ଆଜିକା ସରପ୍ରାଇଜ ଅଛେ ଦେଖୁନ୍। ଇ ଯେ ଏଟା ନୁହେଁ ସେ, ଇ ଯେ ସେଲିବ୍ରିଟି ଯେନ୍ ନା ପିନ୍ଧିଛନ୍ କେଁ, ଇ ବ୍ୟାନରରେ ଅଛେ, ସେ ଶାଢ଼ୀ ଆପଣଙ୍କୁ ଦେଖା ହେବା। ଇହାଦେ ପହଞ୍ଚିଛେ। ଆପଣମାନକେ ସେଟା ଦେଖାବା, ୱେଟ୍ କରିଦଉନ୍ ଖାଲି। ଏଟା ଦେଖୁନ୍ ତାର ଆଁଚଲ। ଆର୍ ତାର ବଡି ଦେଖମା। ଡବଲ ସପ୍ଟା। ଡବଲ ସପ୍ଟା। କେତେ ବଢ଼ିଆ ଲାଗୁଛେ ଯେ। ପୁରା ନର୍ତ୍ତକୀ ମାନେ ଦେଖୁନ୍, ଗୁଟେ ଧରିକରି ଫୁଲ ଗଛ ଟାଇପର କେତେ ବଢ଼ିଆ କାମ କରାହେଇଛେ, କେତେ ବଢ଼ିଆ। ଏଟା ସେ ଶାଢ଼ୀ ଅଛି। ଏଟା ଦାମ କାଣା କହିଲେ କି? ଏଟା 9000 ଆସବା। 9000 ଟଙ୍କା ଦେଖୁନ୍। ଆଉ ଏଟା ଦେଖୁନ୍ ହାଇଲାଇଟେଡ୍ କଲେକ୍ସନ। ଏଇ ଯେନ୍ ଦେଖୁନ୍ ସେଲିବ୍ରିଟିଟା ପିନ୍ଧିଛନ୍, ଏଇ ଯେନ୍ ବ୍ୟାନର ବନା ହେଇଛେ, ହେଇ ଶାଢ଼ୀ ଦେଖୁନ୍ ପୁରା ଏକ୍ଜାକ୍ଟ। ତିନିଟା ସପ୍ଟାରେ କେନ୍ତା ଦିଶୁଛେ ଟିକେ ଖାଲି ଦେଖୁନ୍। ଆଁଚଲ ଦେଖୁନ୍ କେଡ଼େଟେ ମଜୁର। ମୟୂର କେତେ ଆରାମ ସେ। ଗର୍ଜିୟସ୍ ପୁରା। ତାର ବ୍ଲାଉଜ ପିସ୍ ବି ଆସବା, ମ୍ୟାଚିଂ ବ୍ଲାଉଜ ପିସ୍। ଆଉ ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ପିନ୍ଧଲେ କିଛି ଏନ୍ତା ପ୍ରକାର ଦିଶବା ଦେଖୁନ୍। ପୁରା ଏକ୍ଜାକ୍ଟ ପୁରା ହେଇ ଶାଢ଼ୀଟା ଦେଖୁନ୍, ଆପଣମାନେ ଏଟା ଘିନି ପାରବେ ରେମଣ୍ଡା ଗାଁନୁ, ଲକ୍ଷ୍ମୀ ମେହେର ନାନୀ ଘରନୁ। ଏଟାର ଦାମଟା କାଣା ଆସବା? ମାତ୍ର 9500। ତିନିଟା ସପ୍ଟାରେ, ଡବଲ ବର୍ଡର। ତିନିଟା ସପ୍ଟା ଫେର୍ ଡବଲ ବର୍ଡର, ମାତ୍ର 9500ରେ। କାମ ଟିକେ ଦେଖୁନ୍, ଭିତରକେ ଦେଖଲେ ଆପଣ ଜାନି ପାରବେ। ଟେରାକୋଟାରେ। ଟେରାକୋଟା ଦେଖୁନ୍ କେନ୍ତା ପୁରା ଗୁଟେ ବସଲା ଜାଗା ନୁ ଟାଇପର ବନା ହେଇଛେ ଯେ ବହୁତ ଫାଇନ୍ କାମ ଯେନ୍ତା ବସନ୍ ହେ ଶାଢ଼ୀ, ମାତ୍ର 9500ରେ ଘିନି ପାରବେ। ସେଲିବ୍ରିଟି ପିନ୍ଧଲା ଶାଢ଼ୀ ଦେଖୁନ୍। ତାରପରେ ଦେଖମା। ପାଟ ଦେଖମା। ପାଟର କଲେକ୍ସନ ଦେଖମା। ଏଇ ଭିଡିଓଟା ଲମ୍ବା ନାଇଁ କରୁନ୍, ସବୁ କଲେକ୍ସନ ଏନ୍ତା ଏନ୍ତା ଭରି ଯେ ପୁରା ଥାକେ ଥାକ, ଆପଣମାନେ ଏଟା ଆସଲେ ସବୁ ନେଇ ପାରବେ। ତ ପାଟରୁ ଦେଖୁନ୍, ପାଟ ଶାଢ଼ୀ, ଏଟା ପିଓର ପାଟ। ନାଇଁ, ନାଇଁ, ଏଟା ମିକ୍ସ ପାଟ? ମିକ୍ସ। ପିଓର ପାଟ ଭାଇ ଲାଗଲା ମତେ, ଦେଖୁନ୍, ଏଥିଲାଗି କହିଦେଲି। ପିଓର ପାଟର ଭାଇ ଫିଲ୍ ଆଉଛେ ଦେଖୁନ୍, କିଏ ଜାନି ନା ପାରେ। ଏଟା ହେଲା ଦେଖୁନ୍ ତାର ଆଁଚଲ। ବ୍ରାଇଟନେସ୍ ତାର ବହୁତ ହାଇ ଲେଭେଲ ଅଛେ, ମିକ୍ସ ପାଟ ହେଇକରି ବି ଦେଖୁନ୍, ପୁରା ପିଓର ପାଟ ଭାଇ ଲାଗୁଛେ। ମୁଇଁ ବି ପୁରା ଝୁକି ଗଲି ଦେଖୁନ୍। ଆପଣମାନେ ଘିନି ପାରବେ ମିକ୍ସ ପାଟ। ଏଟାର ଦାମ କାଣା ଆସବା? ମାତ୍ର 9000 ଟଙ୍କା ଏଇଟା। 9000 ଟଙ୍କା ଦେଖୁନ୍, ପୁରା ପିଓର ପାଟ ଭାଇ ଦିଶୁଥିଲା, ମିକ୍ସ ପାଟଟା ଆପଣ ନେଇ ପାରବେ। ଏଟା ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆସି, ଆପଣଙ୍କୁ ପଚରାବାର ବି ନା ପଡ଼େ। ଆପଣ ଯାହାକୁ ଦରକାର ସ୍କ୍ରିନଶଟ କରି ଅନଲାଇନ୍ ବି ମଗେଇ ପାରବେ, ଆଉ ଅଫଲାଇନ୍ ବି ଆପଣ ଯଦି ଘରକେ ଆଉଛନ୍ ବେଲେ ସବୁ ଘିନିକରି ନେଇ ପାରବେ। ଦେଖୁନ୍, ଜବରଦସ୍ତ ଦିଶୁଛେ ଦେଖୁନ୍। ତାରପରେ ଦେଖମା। ଏଟା ବି ମିକ୍ସରେ ଅଛି। ଏଟା ବି ମିକ୍ସରେ ଅଛି। ଏଟା ବି ଦେଖୁନ୍, ମିକ୍ସରେ ଗୁଟେ ନୂଆ ଟାଇପ୍, ଡିଫରେଣ୍ଟ ଟାଇପ୍‌ର କଲର୍, ପର୍ପଲ୍ କଲର୍ ଅଛି ଦେଖୁନ୍। ଆଉ ଗୋଟେ ଦେଖୁନ୍, ତାର ଡିଜାଇନ ପ୍ରିଣ୍ଟ ବି ଗୁଟେ ସବକନୁ ଅନୋଖା ଅଛି ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ ଦେଖୁନ୍। ଏଟା ପୁରା ଗୁଟେ ବଢ଼ିଆ ଲାଗ୍ବା ମିକ୍ସ ପାଟରେ, ଦେଖୁନ୍ କେତେ ଜବରଦସ୍ତ ଲାଗୁଛେ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 8500। 8500 ଟଙ୍କା ଦେଖୁନ୍, ପୁରା ପୋଷାବା ଯେନ୍ତା। ଦେଖୁନ୍ କେନ୍ତା ପୁରା ମିକ୍ସ ପାଟଟା ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଏଟା ସବୁ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଏଟା ତ ଜିନା ପାଟ ବାଇ ଦିଛେ। ଜିନା ମିକ୍ସ ଅଛି। ଜିନା ପାଟର ମିକ୍ସ ଏଟା ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ଆଁଚଲଟା ପୁରା ସେ କଫି କଲର୍ ଟାଇପ୍‌ର ଅଛେ, ତାର ବଡିଟା ଦେଖୁନ୍ ପୁରା ବେଷ୍ଟ ଲାଗୁଛେ। ଏଟାର ଦାମ କାଣା ଆସବା? 8000 ଟଙ୍କା। 8000 ଟଙ୍କା ଏଟା ଘିନି ପାରବେ। ଦେଖୁନ୍, ମିକ୍ସ ପାଟର ଅଛେ। ଏଟା ପିଓର ନା? ହଁ, ଏଟା ବ୍ଲାଉଜ। ଏଟା ପିଓର ପାଟ ୱିଥ୍ ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ହାଫ୍ ହାଫ୍ ରେ ଅଛେ, ଅରେଞ୍ଜ କଲର ଆଉ ବ୍ଲୁ କଲର କମ୍ବିନେସନ ରେ ଅଛେ, ସ୍କାଏ ବ୍ଲୁ ଅଛେ। ଏଟା ଦେଖୁନ୍, ଏଟା ତାର ବଡି ଦେଖଲା, ଏଟା ଦେଖୁନ୍ ତାର ଆଁଚଲ, ଏଟାର ବ୍ଲାଉଜ ପିସ୍ ୱାର୍କ ବି ଦେଖିଦେମା। ବ୍ଲାଉଜ ପିସ୍ ୱାର୍କ ବାଲା ପିଓର ପାଟ ଶାଢ଼ୀ ଦେଖୁନ୍। କେତେ ବାକି କନଫ୍ୟୁଜନ ନାଇଁ ହେବାର କଥା। ଗାଁରେ ବି ମିଲସି ଏନ୍ତା କଲେକ୍ସନ। ଏନ୍ତା କଲେକ୍ସନ ତାକର୍ ନୁ ଇଟା ମାନେ ଆମର୍ ନୁ ହିଁ ମିଲି ଯାସି। ଦେଖୁନ୍ ଆପଣ ଜାନୁଛନ୍ ତାକର୍ ନୁ ଖାଲି କଟନ ରଖସନ୍ ବୋଲି, ଲେକିନ୍ ଦେଖୁନ୍ ପାଟ ଶାଢ଼ୀର ବି ପ୍ରିମିୟମ କଲେକ୍ସନ ତାକର୍ ନୁ ପାଇଯିବେ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏତାର ଦାମ କାଣା ଆସବା? ଏତାର ଦାମ ଆସବା 15,000 ହିଁ ଆସବା। 15,000 ଟଙ୍କା ଆସବା। ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍, ଡବଲ ସପ୍ତା ଅଛେ, ଟିକଲି ସପ୍ତା ଯେନ୍ଟା ବୋଲସନ୍। ଆର୍ କେନ୍ତା କଲର ଗୁଟେ ଦେଖୁନ୍, ପିଓର ପାଟରେ। ପୁରା ପିନ୍ଧିଦେଲେ ବାହାରି ପଡ଼ଲା, ପୁରା ପଚରଉଥିବେ, ପୁରା ଟିସୁ ପାଟ ବାଗି ଫିଲ୍ ହେବା। ଦେଖୁନ୍, ଏଟା ତାର ଆଁଚଲ। କେନ ଆନଲୁ ବୋଲି ଶାଢ଼ୀଟା ଦେଖୁନ୍, ପଚରଉଥିବେ, ହେନ୍ତା ବତରିଆ ଶାଢ଼ୀ। ନୂଆ ଡିଜାଇନ ପୁରା। ନୂଆ ଡିଜାଇନ ରେ ପିଓର ପାଟରେ ବନା ହେଇଛେ। ପୁରା ରେଡିୟମ ବାଗି ଚମକୁଛେ ଦେଖୁନ୍, ଲାଇଟ୍ ଲାଗିଛେ କେଁ ବୋଲବେ ଶାଢ଼ୀରେ। ଏତେ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? 15,500। 15,500 ଟଙ୍କା। ତାରପରେ ଦେଖୁନ୍। ଆଉ ଗୋଟେ ତାର ରାମା ଗ୍ରୀନ। ରାମା ଗ୍ରୀନ କଲର। ଏଇଟା ଆମେ ଯେନ୍ ଗୁଟେ ଭିଡିଓ ପହଲା ଯେନ୍ ପାଟ କଲେକ୍ସନ ଦେଇଥିଲୁ, ସେଦିନ ହିଁ। ସେଦିନ, ଯେନ୍ ଦିନ ଛାଡ଼ିଲୁ, ସେଦିନ ହିଁ ବୁକ୍ ହେଇଥିଲା। ଦେଖୁନ୍, ଫେର୍ କେ ଆସିଛେ, ଯାହାଙ୍କୁ ଦରକାର, ଫେର୍ କେ ଆସିଗଲେ କଲେକ୍ସନ। ଏଟା ଆକ୍ଚୁଆଲ 15 ଦିନ, 20 ଦିନ ଲାଗସି। ହଁ, ବୁନବାର ଲାଗି। ଗୁଟେ ଗୁଟେ ପାଟ ଦେଖୁନ୍, 15ରୁ 20 ଦିନ ଲାଗିଯାସି। ଇତାର ଦାମ ହିଁ 15। ୟୁନିକ୍ ଡିଜାଇନ ତେ ଫେନ୍ସି। ଆଜିର ଗୋଟେ ଦେଖୁନ୍, ୟୁନିକ୍ ଡିଜାଇନ ଟେ କେନ୍ତା ଦିଶୁଛେ ଟିକେ ଦେଖୁନ୍। ଆଉ ଆପଣଙ୍କୁ ଇ ଶାଢ଼ୀର ଖାସିୟତ ଦେଖେଇଦେମି, ତାର ଗୁଟେ ଦେଖୁନ୍। ଡଲ୍ ଡିଜାଇନଟା ଦେଖୁନ୍, ଡଲ୍ କେନ୍ତା କାମ କରାହେଇଛେ, ମୁଇଁ ଆପଣଙ୍କୁ ପାଖକୁ ଦେଖେଇଦେମି। ଆଉ ଆଁଚଲଟା ଟିକେ ଦେଖୁନ୍, କେନ୍ତା ଦିଶୁଛେ ଯେ ପୁରା ଆଁଚଲରେ ବି ଡଲ୍ର କାମ କରାହେଇଛେ। ବୁନକରର ବାହାଦୁରୀକେ ଦେବାର ପଡ଼ବା ଏଥି, ଯେନ୍ତା ବୁନକର ବୁନିଛନ୍ ଯେ। ଆଉ ବଡିରେ ଦେଖୁନ୍, ସେଥିର୍ଲାଗି ତ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଏତ୍କି ଫେମସ୍, ଏନ୍ତା ଏନ୍ତା କ୍ୱାଲିଟି ବାଲା ପ୍ରଡକ୍ଟ ବାହାର କରୁଛନ୍। ଦେଖୁନ୍ କେନ୍ତା ଡଲ୍ର କାମ କରାହେଇଛେ, ଦେଖୁନ୍ ହାତେ ପୁରା ତାର ମାନେ ସବୁଟା ସବୁ ସେ ବୁନକର ବୁନିକି ବୁନିଛେ। ଏଟାର ଦାମ କାଣା ଆସବା? ଏଟା 12,500। 12,500 ଏନ୍ତା କ୍ୱାଲିଟି। ବିଶ୍ୱାସ ନାଇଁ କରୁନ୍, ଦେଖୁନ୍ କେତେ ବଢ଼ିଆ ପ୍ରିମିୟମ କ୍ୱାଲିଟିର ପାଟ ଶାଢ଼ୀ ପାଇପାରବେ, ପିଓର ପାଟ, ବହୁତ ବଢ଼ିଆ ଲାଗଲା। ତ ଆଜିର କଲେକ୍ସନ ସରଲା ନାଇଁ? ଆଜି, ହଁ। ତ ଆଜିକା ଯେନ୍ ଯେନ୍ କଲେକ୍ସନ ଦେଖାଲେ, ଦେଖୁନ୍ ଧମାକେଦାର କଲେକ୍ସନ, ଯେନ୍ ଯେନ୍ କ୍ୱାଲିଟି କହିଲେ ସେନ ଜିତି ଯିବା ହେନ୍ତା କ୍ୱାଲିଟି ଦେଖାଲେ। ତ ଆପଣଙ୍କୁ ଇ ଭିଡିଓ ଶାଢ଼ୀର, ସମ୍ବଲପୁରୀ ଶାଢ଼ୀର କଲେକ୍ସନ କେନ୍ତା ଲାଗଲା, କମେଣ୍ଟ ବତାବେ, ଜରୁର ବତାବେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍ କେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆର୍ ଭିଡିଓ ଯଦି ଆପଣ ଫେସବୁକ୍ ରେ ଦେଖୁଛନ୍ ବେଲେ ପେଜ୍ କେ ଫଲୋ କରୁନ୍। ଆର୍ ଆପଣଙ୍କୁ ଭିଡିଓର ଷ୍ଟାର୍ଟିଂ ରେ ସବୁ ପ୍ରୋସେସ୍ ବତାଇଛେ, ଇ ଶାଢ଼ୀ ମାନେ କେନ୍ତେ ଘିନି ପାରବେ, କେନ୍ତେ ଘରକେ ଆସି ପାରବେ, ସବୁ ଭିଡିଓ ଷ୍ଟାର୍ଟିଂ ବତାଇଛେ। ଅନଲାଇନ ଅଫଲାଇନ ଦୁଇଟା ଆଭେଲେବଲ୍। ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଆପଣ ଇ ସବୁ ଶାଢ଼ୀ ଘିନି ପାରବେ। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।